ହ୍ୟାଲୋ ଫ୍ରେଣ୍ଡସ୍, ଆଜି ବହୁତ ବଢ଼ିଆ ଅଫର୍ଟେ ଆଇଛେ। ସେଟା ହଉଛେ ୱେବସାଇଟ୍ରେ ଚାଲିଛେ 50% ସେଲ୍ରେ। ଆପଣ cosmetic product, baby dress, T-shirt, dress, gown ସବୁଥିରେ ପାଇପାରବେ 50% ଅଫ୍ରେ। ଚାଲୁନ୍, ଜଲ୍ଦି ଜଲ୍ଦି ଲେଟ୍ ନାଇଁ କରୁନ୍ ଆଉ ୱେବସାଇଟ୍କେ ଯାଉନ୍ ଆଉ 50% ସେଲ୍ରେ ବହୁତ ସାରା ପ୍ରଡ଼କ୍ଟ ଆପଣ ପାଇପାରବେ। ଆମେ ବି ଗଲୁ, ଦେଖଲୁ, ବହୁତ ବଢ଼ିଆ ବଢ଼ିଆ ମାନେ ଅଛେ। ଚପଲ ତ ମାନେ ବହୁତ ବଢ଼ିଆ ଅଛେ, ଲେଡ଼ିଜ୍ ଚପଲ ବି, ଜେଣ୍ଟସ୍ ଚପଲ ବି, ଆଉ ତାର୍ ସାଙ୍ଗେ ସୁଜ୍ ମାନେ, ବେବି ଡ୍ରେସ୍ ମାନେ। କେତେଟା ଥିରେ ଅଫ୍ ଥିଲା, କେତେଟା ଥିରେ ଅଫ୍ ନାଇଁ ଥାଇ। ଯେନ୍ଥିରେ ଅଫ୍ ନାଇଁ ଥାଇ, ସେଟା ଆମକୁ ଆପଣଙ୍କୁ ଫୁଲ୍ ପ୍ରାଇସ୍ ଦେବାର୍ ଲାଗି ପଡ଼ବା। କିନ୍ତୁ ଆମକୁ ଯେନ୍ ଯେନ୍ଟା ବହୁତ ବଢ଼ିଆ ଲାଗଲା, ନାଇଟ୍ ସୁଟ୍ ମାନଙ୍କୁ ବହୁତ ବଢ଼ିଆ ବଢ଼ିଆ ଥିଲା, ଆମେ ସେଟା ଆନଲୁ। ଆମର୍ ତ ରେଟ୍ ତ ପୁରା 5000 ହେଇଗଲା, ତ ସେଥିରୁ ଆମକୁ ମିଲଲା 50% ଅଫ୍ରେ। ବହୁତ ବହୁତ ଭଲ୍ ଲାଗଲା ଆମକୁ ଆନିକି। ଆଉ ଏତେ ସାରା ସାମାନ ଦେଖଲାକେ ତ ପୁରା ବହୁତ ଖୁସି ଲାଗଲା। ସବୁ ସାମାନ ପୁରା ଉଠେଇ ନେଇ ହେବାକେ ଲାଗଲା। ଆପଣ ବି ଡେରି ନାଇଁ କରୁନ୍, ଆପଣଙ୍କର ପାଖେ ଯଦି ୱେବସାଇଟ୍ ଅଛେ, ୱେବସାଇଟ୍କେ ଯାଉନ୍ ଆଉ ଆପଣ ବହୁତ ବଢ଼ିଆ ମାର୍କେଟିଂ କରିପାରବେ।